କାଁ ବସୁଛୁ? କାହାକି? କାଁ ବସୁଛୁ? ହ୍ୟାଲୋ ଫ୍ରେଣ୍ଡ, ହାଏ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ନମିତା ସାହୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମ ନମିତା ବ୍ଲଗ୍‌କେ। ତ ଚାଲୁନ୍, ଆମେ କେନ୍ କେନ୍‌କେ ଯାଇଛୁଁ, କାଣା କାଣା କରୁଛୁଁ, ଆପଣମାନଙ୍କ ସାଙ୍ଗେ ସବୁ କିଛି ସେୟାର କରୁଛେଁ। ଆଗ୍‌କେ ଚାଲୁନ୍ ଦେଖମା। ଆମେ ଏଟା ପିକନିକ୍ ଯାଇଥିଲୁ, ତ ଇନୁ ଭିଡିଓଟା ବନେଇ ପକେଇଛେଁ। ମୋର୍ ଭିଡିଓ କେନ୍ତା ହେଇଛେ, ଆପଣମାନେ କମେଣ୍ଟ ବକ୍ସରେ କହେବେ। ଆଉ ଇନୁ କେନ୍ତା ବସୁଛନ୍ ଯେ ଦେଖୁନ୍। ଆମେ ବସ୍ମୁ ଭାବିଥିଲୁ, ବସ୍ମୁ ବୋଲୁଥିଲୁ, ବାକି ଆମକୁ ଲେଟ୍ ହେଇଯାଇଥିଲା ନ। ତ ଆମେ ଫେର୍ ଆସ୍ବାର୍ ଅଛେ ବି, ତ ଆଉ ଥରେ ଆସ୍ଲେ ବସି ପକାମୁ। ତ ଚାଲୁନ୍ ଆଗ୍‌କେ ଦେଖମା। ଆଉ ମୁଇଁ ଇଟା ସବୁକେ ମ୍ୟୁଟ୍ କରିଦେଇଛେଁ ଆଉ ଭଏସ୍ ଓଭର୍ ଦେଇଛେଁ। ତ ଦେଖୁନ୍ କେନ୍ତା ବସୁଛନ୍। ତ ଚାଲୁନ୍ ଦେଖମା ଆମେ, ଇହାଦେ ଆମେ କେନ୍‌କେ ଯିମୁ ଯେ। ଆଉ ଏଇଟା ପାର୍କକେ ବୁଲି ଆସ୍ଲୁ। ତ ଚାଲୁନ୍ ଆଗ୍‌କେ ଏନ୍ଜୟ କରୁନ୍। ଏଇଟା ବୁର୍ଲା ଏ ବେଟା, ବୁର୍ଲା, ଏଇଟା ବୁର୍ଲା, ବୁର୍ଲା, ବୁର୍ଲା ଏ। ଆଉ ଆମର୍ ନିନିଟା କେନ୍‌କେ ଯାଇଛୁଁ ବୋଲିକରି ଏଇଟା ତାର୍ ବାପାକେ ପଚରଉଛେ, ତାର୍ ବାପା ଏଟା କହୁଛନ୍। ଛୁଆମାନଙ୍କର ତ ବେଶୀ ବୁଦ୍ଧି ଥିସି, ତ ସେ ହେଟା ପଚରଉଛେ, କେନ୍‌କେ ଆସିଛୁଁ, କାଣା କରୁଛୁଁ ବୋଲିକରି। ଦୁହି ବାପ୍ ଝି ନୁ କଥା ଲାଗୁଛନ୍। ବେଟା ସାଙ୍ଗେ, ନେ ବେଟା? କାହା ସାଙ୍ଗେ କଥା ଲାଗୁଛୁ? ହେଁ? ବାପା ସାଙ୍ଗେ? ହଁ। ଦେଖୁଛନ୍, ଆପଣମାନେ ବି ଯେନ୍ କଥାଟି ପଚରାବ, ଆନ୍ସର୍ ସେ ଦେବା ହିଁ ଦେବା। କେନ୍ତା ହୁଁ ହୁଁ କରୁଛେ ଯେ, ଦେଖୁନ୍ ମୋର୍ ବେଟାକେ। ଆମର୍ ବେଟା ବେଶୀ ପୁରା ଜାନବାର୍ ହେଇଗଲାନ, ନେ ବେଟା? ଆଉ ଇ ବେଟାର୍ ଲାଗି ଭିଡିଓଟା ମୁଇଁ ବନେଇ ନାଇଁ ପାରୁଥାଇ, ବେଶୀ ଦୁଷ୍ଟ ହଉଛେ, ତ ଭିଡିଓଟା ମୁଇଁ ହେଥିର୍ଲାଗି ନାଇଁ ବନଉଥାଇ। ନାଇଁ କା ବେଟା? ତୁଇ ଦୁଷ୍ଟ ହଉ କି ନି? ମୋର୍ ବେଟା କେତେ କଥା ଲାଗ୍ସି, ନାଇଁ ବେଟା? ବେଶୀ କଥାତି ବେଟାଟିଏ, ନାଇଁ କା ବେଟା? ବେଶୀ କଥା ଲାଗ୍ସି, ନାଇଁ ବେଟା? ତୁଇ କେନ୍ତା କଥା ଲାଗ୍ସୁ? କଥା ବେଶୀ ଲାଗ୍ସୁ? ହାଇ ଟିକେ କହିଦେ, ହାଇ ଟିକେ କହିଦେ। କହିଦେ, କହିଦେ। କାଣା ବେଟା ଏଟା? ମୋର୍ ବେଟା ହନୁମାନ ବୋଲୁଛେ, ନାଇଁ ବେଟା? ବେଟା, କାଁ ଅଛ? ଚାଲ, ଫଟୋ ପୁରା ଯୋଡ଼େ ହେମା। ଏଇଠି ଟେବୁଲ ବି ଅଛି। ଆଉ ପ୍ଲିଜ୍ ଲାଇକ୍ ଟେ କରିଦେବେ, ସାଙ୍ଗସାଥି ସାଙ୍ଗେ ସେୟାର କରିଦେବେ, ଆଉ ସବସ୍କ୍ରାଇବ୍ କରବାକେ ବି ନାଇଁ ଭୁଲବେ। ଆଉ ଭିଡିଓଟା ମୁଇଁ ଇନୁ ଏଣ୍ଡ କରୁଛେଁ। ନେକ୍ସଟ ଦେଖା ହେମା ଆଉ ଗୁଟିଏ ନୂଆ ଭିଡିଓରେ। Take care, bye bye.